Let me see now close. କେ ବୁଲୁଛି। ଆଉ ମୋର୍ ପୁଅ ବି କାନ୍ଦୁଛେ ବେଲେ ମୋର୍ ପୁଅକେ ଏକ୍ଲା ଭଲ୍ ନାଇଁ ଲାଗେ। ଏବେ ସେ ବଡ଼୍ ବି ହଉଛେ, ତାର୍ ଭିଜନ୍ ବି ଠିକ୍ ଆସ୍ଲାନ, ତ ପାଖ୍ରେ ଲୋକ୍ ଥିଲେ ଏକା ସେ ରହେସି, ନହେଲେ ବହୁତ୍ କାନ୍ଦ୍ସି। ତ ଇଟା ମୁଇଁ ସଜଉଛେ ମୋର୍ ମା'କେ। ମୋର୍ ମା ମତେ ଇଥର ଏକୋଇଶିଆରେ କହେଲା ଶାଢ଼ୀ ଦେବି କିଲୋ, ମୁଇଁ କହିଲି ନାଇଁ ଦେନା ମତେ ଶାଢ଼ୀ, ମୁଇଁ ନାଇଁ ପିନ୍ଧବାର୍, ମତେ ଗୁଟେ ଡ୍ରେସ୍ ଦେ। ତ ମତେ ସେ ଯେନ୍ ଗୁଟେ ଡ୍ରେସ୍ ଦେଇଥିଲା, ପର୍ପଲ୍ କଲର୍ର ଡ୍ରେସ୍। ଇଟା ତ ମୋର୍ ଆପଣମାନେ ଏତ୍କି ଡ୍ରେସ୍ ଦେଖୁଛନ୍, ମୋର୍ ଖଟ୍ ତଳେ ଯେନ୍ ଦିୱାନ ତଳେ ଥିସି, ହେ ଭିତ୍ରେ ବି ଡ୍ରେସ୍ ଅଛେ। ମତେ ଲାଗ୍ସି କି ମୁଇଁ ଗୁଟେ ଥର ଫଟୋ ଉଠେଇକିନା ଫେସବୁକ୍ କି ଇନଷ୍ଟାଗ୍ରାମରେ ଛାଡ଼ିଦେଲେ ଲାଗ୍ସି କି ଆର୍ ଥରେ ଯଦି ହେ ଗୁଟେ ଡ୍ରେସ୍କେ ପିନ୍ଧିକିନା ଫଟୋ ଉଠାବେ ବେଲେ ମୋର୍ ସାଙ୍ଗମାନେ କାଣା କହେବେ, ଇତାର୍ ପାଖେ ଡ୍ରେସ୍ ନାଇଁ ନା, ହେ ଗୁଟେ ଏକା ଡ୍ରେସ୍କେ ପିନ୍ଧିକିନା ଫଟୋ ଉଠଉଛେ। ତ ମୋର୍ ହଜବେଣ୍ଡକେ କହେବି ବୋଲେ ଡ୍ରେସ୍ ଗୁଟେ ଘିନି ଦିଅ, ଘିନିବି, ମୋର୍ ପାଖେ ସରିଗଲାନ। ବେଲେ ମୋର୍ ହଜବେଣ୍ଡ କହେସନ୍, ଚାଲ ତ ଇ ଖଟ୍ ତଲେ ଦେଖ୍ମା କେତେ ରଖିଛ ଯେ। ଆଉ ମତେ ମୁଇଁ, ମୋର୍ ହଜବେଣ୍ଡ ଟିକେ ବହୁତ୍ କମ୍ ଏକା ଘିନ୍ସନ୍, ମତେ ମୁଇଁ ବହୁତ୍ ଘିନ୍ସି। ବେଲେ ବହୁତ୍ ଏକା ଘିନ୍ସି ନା, ମୋର୍ ସାଙ୍ଗମାନକେ ବି ଦେଖ୍ସି, ସେମାନେ ସବୁ, ବେଲେ ମୁଇଁ ବୁଝି ନାଇଁ ପାରେ, ଫେସବୁକ୍ରେ ଯେନ୍ ଏତେ ଫଟୋ ଛାଡ଼ସନ୍, ସେମାନେ ସବୁବେଲେ ଗୁଟେ ଗୁଟେ ଡ୍ରେସ୍ ଚେଞ୍ଜ କରିକିନା ଛାଡ଼ୁଥିସନ୍। ହଁ, ହେନ୍ତା ବି ସେ ବେଲେ ସେମାନେ କେତେ କାଣା ନାଇଁ ଘିନୁଥିବେ। ତ ହେଥିଲାଗି ତ ଏବେ ଆମ୍କେ ବଜେଟ୍ ବି ବହୁତ୍ କନସିୟସ୍ ହେବାର୍ ଲାଗି ପଡୁଛେ। ବେଲେ ଆଗ ମୁଇଁ ଏକ୍ଲା ଘିନୁଥିଲି, ଏବେ ମୋର୍ ଝିଅ ଲାଗି ବି ଘିନବାକେ ପଡୁଛେ। ଆଜିକାଲି ଛୁଆମାନେ ତାଙ୍କର୍ ଚଏସ୍ର ଘିନୁଛନ୍। ଫେର୍ ଏବେ ବାବୁ ବି ଆଇଲା ନା, ଆଜିକାଲି ଯେତେ ଛୋଟ, ମୋର୍ ଗୁଟେ ଗୁଟେ ଚପଲ୍ ଆମର୍ଟା 1200-1300 ପଡୁଛେ, ଆଉ ସେମାନଙ୍କର୍ ବି ଗୁଟେ ଗୁଟେ ଡ୍ରେସ୍, ମୋର୍ ବାବୁର୍ କଥା କହୁଛେ, ତାର୍ ବି ଗୁଟେ ଗୁଟେ ଡ୍ରେସ୍ ବି ପଡ଼ିଯାଉଛେ, ହଁ, ମାନେ ସେଟ୍ ଘିନବ ବୋଲେ 1600-1700 ଏନ୍ତା ପଡ଼ିଯାଉଛେ। ତ ତାଙ୍କର୍ ଡ୍ରେସ୍ ବି କଷ୍ଟଲି ଆସ୍ଲାନ, ତ ଏବେ ମତେ ମୋର୍ଟା ବି କଣ୍ଟ୍ରୋଲ୍ କରବାକେ ପଡୁଛେ। ତ ଇଟା ଏକା ଲାଇଫ୍ ବୋଧେ। ଇଟା ମୋର୍ ଝିଅର ପ୍ରଥମାଷ୍ଟମୀର ଡ୍ରେସ୍ ଇଟା। ତ ଇଟା ମୋର୍ ଝିଅର ବର୍ଥଡେର ଡ୍ରେସ୍, 1 ଇୟର୍ ତଲେ ମୁଇଁ ଘିନିଥିଲି, ଗୁଟେ ଥର ଏକା ପିନ୍ଧିଛେ। ତାର୍ ପରେ ଏନ୍ତା କାଣା ନା, ଗୁଟେ ଏକା ପାର୍ଟିରେ ପିନ୍ଧିଥିଲା, ଫେର୍ ଲକଡାଉନ୍ ହେଲା, ପୁରା ଗୁଟେ ବରସ୍ ଲକଡାଉନ୍ ହେଇଗଲା, ତ ତାର୍ ଡ୍ରେସ୍ ବି ଛୋଟ୍ ହେଇଗଲା। ଯେ ଫିର୍ ଏ ବର୍ଷ ଫେର୍ ବର୍ଥଡେ ଆସିଗଲା, ଏନ୍ତା ଇ ଟାଇପ୍ର ହେଇଗଲା। ତ ହେଥିଲାଗି ଇ ବର୍ଷ ମୁଇଁ ତାକେ ଆଉ ଭଲ୍ଟା ବୋଲେ ଖାଲି ଓନ୍ଲି ଡେଲି ୟୁଜ୍ ଏକା ଘିନି ଦେଇଛେ। ତ ବାବୁ ଫେର୍ କାନ୍ଦଲା ମତେ। ମାନେ ଯେତେବେଲେ ମୋର୍ କାମ୍ ଥିସି, ମାନେ ଦୁଇ ଲୋକ୍ ମିଶିକିନା ମତେ ବହୁତ୍ ପରେଶାନ୍ କରସନ୍। ତ ଆଉ ଇଟା ଯେନ୍ ଦେଖୁଛନ୍ ମୁଇଁ ସଜାଡ଼ୁଛେ, ଇଟା ମୋର୍ ସେ ଡ୍ରେସ୍। ତ ଇଟା ମତେ 2800 ପଡ଼ିଥିଲା ଇ ଗାଉନଟା। ଆକ୍ଚୁଆଲି ମୁଇଁ ଆପଣଙ୍କୁ ଗୋଟେ ଟିପ୍ସ ଦେବାର୍ ଲାଗି ଚାହୁଁଛେ। ଆପଣ ଯେତେବେଲେ ବି ଗାଉନ୍ ପିନ୍ଧିବେ, ଭିତରେ ଗୋଟେ ଆଜିକାଲି ସେଫ୍ ମିଳୁଛେ, ସେ ଶାଢ଼ୀ ସାଙ୍ଗେ ବି ପିନ୍ଧି ପାରବେ, ଆପଣ ଗାଉନ୍ ସାଙ୍ଗେ ବି ପିନ୍ଧି ପାରବେ। ଶାଢ଼ୀ ସାଙ୍ଗେ ତଳକେ ପିନ୍ଧିବେ, ଆଉ ଶାଢ଼ୀ ସାଙ୍ଗେ ପିନ୍ଧବାର୍ ଲାଗି ଯେନ୍ ସେପର୍ ମିଲୁଛେ, ହେଟା ଆପଣ ସୂତା ଦେଲା ବାଗିଟା ଘିନବେ। ମୁଇଁ ଫଟୋ ଆଟାଚ୍ କରି ପଠେଇଦେବି, କେନ୍ତାଟା ଘିନବେ। ଆଉ ଏଇଟା ଯେନ୍ଟା ଗାଉନ୍ ସାଙ୍ଗେ ପିନ୍ଧବେ, ସେଟା ବି ସୂତା ଦେଲେ ବି ହେଇପାରବା, ମାତ୍ର ସେଟାକେ ଆପଣ ପେଟ ଉପରକେ ବି ଟେକି ପାରବେ। ତ ଆପଣ ଯେନ୍ ବେଲେ ପଛଆଡ଼ଟା ଟିକେ ଅଡ୍ ଦିଶସି ଚାଲଲା ବେଲେ, ଉପର ତଲ୍ ଉପର ତଲ୍ ହଉଥିସି, ହେଟା ଆଉ ନାଇଁ ହୁଏ ନା, ବହୁତ ସେପ୍ରେ ବି ଥିସି। ତ ଆପଣକେ ବି ଛୋଟ୍ ଛୋଟ୍ ଷ୍ଟେପ୍ ବି, ଆଉ ତାର୍ ବେଲେ ଡିମେରିଟ୍ ହଉଛେ, ହେଟା ପିନ୍ଧଲେ ଆପଣ ଯେନ୍ତା ଭସ୍ ଭସ୍ ଚାଲି ନାଇଁ ପାରନ୍, ବହୁତ ଛୋଟ୍ ଛୋଟ୍ ଷ୍ଟେପ୍ ପଡ଼୍ସି। ତ ଗୁଟେ ଭଲ୍ ଦେଖାଯାଏସି, ଯେନ୍ତା କି ଆମେ ଟିଭିରେ ଦେଖସୁଁ, ହିରୋଇନ୍ ମାନେ ଛୋଟ୍ ଛୋଟ୍ ଷ୍ଟେପ୍ ଦେଇଥିସନ୍, କାଏଁ ଯେ କି ସେମାନେ ସେପ୍ ପିନ୍ଧିଥିସନ୍। ଆଉ ଆମେ ମାନେ ବି ସେପ୍ ପିନ୍ଧଲେ ହେନ୍ତା ଏକା ଆଏସି, ଛୋଟ୍ ଛୋଟ୍ ଷ୍ଟେପ୍ ପଡ଼୍ସି। ତ ମୁଇଁ ସେ ସେପ୍ ୱେର୍ର ଫଟୋ ପୋଷ୍ଟ କରିଦେମି। ଏଟା ମୋର ଜିନ୍ସ, ଏଟା ମୋର 34 ସାଇଜ୍ର ଜିନ୍ସ, ଯୋଉଟା କି ମତେ ଏବେ ନାଇଁ ହେବା, ତ ମୁଇଁ ଏଟାକେ ଏବେ ଭିତରେ ରଖୁଛେ। ମୁଇଁ ଯେବେ 34 ସାଇଜ୍ର ହେବି, ସେବେ ଏକା ପିନ୍ଧି ପାରବି, ନାହେଲେ ମତେ ବହୁତ ଗୁଡ଼େ ଡ୍ରେସ୍ କିଛି ନାଇଁ ହେବା। ତ ମୁଇଁ ଏବେ ରଖିଦଉଛେ, ପରେ ଫେର୍ ବାହାର କରିକିନା ପିନ୍ଧିବି। ମୁଇଁ ଏଟାକେ ସବୁକେ ଡ୍ରାଏ ୱାଶ୍ ଦେବି, ସେମାନେ ଭଲରେ ପ୍ରେସ୍ କରିକି ଦେବେ ମତେ। ଆଉ ଯେ କି ଏବେ ଲକଡାଉନ୍ ଲାଗି କେନ୍ ଆଡ଼େ ନାଇଁ ଯାଇଥି, ତ ଡ୍ରେସ୍ ମାନେ କିଛି ନାଇଁ ପିନ୍ଧି। ତ ଏବେ ଏକା ତାକେ ଫେର୍ ସେ ମତେ ମେଣ୍ଟେନ୍ କରବାକେ ପଡ଼ବା, ନାହେଲେ ମୋର ଇନେ ବହୁତ ଅସରପା ଅଛନ୍, ଯେନ୍ ମାନେ ଡ୍ରେସ୍ ମାନକେ କଣା କରି ଦଉଛନ୍। ତ ଦେଖୁନ୍, ଏବେ ବହୁତ ସଜାବାର ଅଛି। ଏଇଟା ମୁଇଁ ଯେବେ ହସ୍ପିଟାଲରୁ ଡିସଚାର୍ଜ ହେଇକିନା ଆସଲି, ତ ବାବୁର ଏନ୍ତା ହେଇଥିଲା, ତ ବହୁତ ଗୁଡ଼େ ମୁଇଁ ତାକେ ଏକା ହଳଦୀ ଲଗେଇ ଲଗେଇକିନା ପଚାରଲି। ଆଉ ଏଇଟା ମୁଇଁ ଫଟୋ ଦେଖୁନ୍ ତାର ଭିତରେ। ତ ଏଇଟା ମୁଇଁ ବ୍ୟାକ୍ ଟୁ କିଚେନ୍ ଆସିଗଲି, ତ ଫେର୍ ରୁଟି କରବାର୍ ଲାଗି ମୁଇଁ ରୁଟି କରିକିନା ରଖିଦେଇଥିସି, ଆମେ ଗରମ କରିକିନା ଖାଏସୁଁ। ବେଲେ ଛୁଆମାନଙ୍କର କଥା ନାଇଁ ଜାନି, ଫେର୍ ତାକେ ଆଜିକାଲି ତ ଛୁଆମାନଙ୍କର ସ୍କୁଲରେ ବି ବହୁତ କମ୍ପିଟିସନ୍ ହେଇଗଲାନ, ଜେସେ କି 4-5 ବରଷ ହେଇଗଲେ ଯେତେ ବେଲେ ଯେତ୍କି ଏଜ୍, ସପୋଜ୍ 4 ଇୟର୍ସ ବେଲେ ଚାରଟା ଲାଇନ୍ କହିପାରବାର୍ ଅଛି ଇଂଲିଶରେ କି, ତ ହେଟା ଆମର୍ ଛୁଆମାନକେ ପ୍ରାକ୍ଟିସ୍ କରାଇବା ଦରକାର। ଆପଣମାନେ ବି ଛୁଆମାନକେ ହେନ୍ତା ପ୍ରାକ୍ଟିସ୍ କରଉନ୍ ଇଂଲିଶରେ। 5 ବରଷ ବେଲେ ପାଞ୍ଚଟା ଲାଇନ୍, 6 ଇୟର୍ସ ବେଲେ ଆଠଟା ଲାଇନ୍, ଏନ୍ତା କରିକିନା ତାଙ୍କର୍ କରିକୁଲମ୍ରେ ଅଛେ। ତ ମତେ ଏବେ ତାକେ ଫୋର୍ ଲାଇନ୍ର ସେଣ୍ଟେନ୍ସ ପ୍ରାକ୍ଟିସ୍ କରବାର୍ ଅଛେ, ଯେନ୍ତାକି ସ୍ପିଚ୍ ଦେଇପାରବା। ତ ହେଥିଲାଗି ମୁଇଁ ଜଲ୍ଦି ରୁଟି କରିଦେସି ଆଉ ପୁଅ ବି ଶୋଇଥିସି ଟାଇମ୍ ଭିତରେ, ତ ମୁଇଁ ଝିଅକେ ଟାଇମ୍ ଦେସି, ଫେର୍ ପଢ଼ାସି। ତ ଆମର୍ ବାଗି ତ ଦୁନିଆ ନାଇଁ ନା ଯେ ତୁମେ ଓଡ଼ିଆରେ କହିଦେବ। ଆଜିକାଲି ବେଲେ ଓଡ଼ିଆ ସାଙ୍ଗେ ଇଂଲିଶ ବି ଖୋଜୁଛନ୍ ବହୁତ ସ୍କୁଲରେ, ବହୁତ ସ୍କୁଲ କାଣା, ମ୍ୟାକ୍ସିମମ୍ ସବୁ ସ୍କୁଲରେ ଖୋଜସନ୍। ତ ଏଇଟା ମୁଇଁ ରୁଟି କରବାର୍ ଲାଗି ଆଇଲି। ଇଛେନ୍ ଯେନ୍ ମୁଇଁ ରୁଟି କରିଛେଁ, ମତେ ବହୁତ ଜୋରସେ ରାଗ୍ ଲାଗୁଥିଲା, କାଏଁ ଯେ ମୁଇଁ ଯେବେ ବି ଲଗାସି କ୍ୟାମେରା ସୁଟିଂ କରବାର୍ ଲାଗି, ସେଦିନ ଏକା ମୋର୍ ରୁଟି ନାଇଁ ଫୁଲେ। ମୁଇଁ ନାଇଁ ଜାନି, ମୋର୍ ହଜବେଣ୍ଡ ପଛଆଡ଼ୁ ମତେ ଚିଡ଼ଉଥିଲେ, "ତମର୍ ରୁଟି କାଁ ହେଲା ଯେ ନାଇଁ ଫୁଲବାର୍?" କି ନାଇଁ ଦେଖି, ସେ କ୍ୟାମେରା ଦେଖି ଲାଜ୍ କରୁଛେ ବୋଧେ, ହେଥିଲାଗି। ଆଗ ମତେ ନାଇଁ ଧରି ଆସୁଥାଇ ଏ ଚୁମଟା ଥି, ବୋଇଲେ କେନ୍ତା କରବି। ମୁଇଁ ଓଡ଼ିଶାରୁ ଗୋଟେ ସେ ଯେନ୍ ଜାଲି ଧରିକିନା ଆଇଥିଲି, ରୁଟି ଫିକି ଫିକିକିନା ଫୁଲାବାର୍ ଲାଗି। ମୋର୍ ଫ୍ରେଣ୍ଡ ମତେ ଶିଖେଇଦେଲା କି ସାଇଡ଼୍ରୁ ବେଶୀ ଜୋରସେ ପ୍ରେସ୍ ନାଇଁ କରିକି ରୁଟିକେ ଏନ୍ତା ଏନ୍ତା ଉଲ୍ଟେଇ ଦେବ ବୋଇଲେ ସେଟା ହେଇଯାଏସି। ଦେଖୁନ୍, ଆଜି ମୋର୍ ଗୁଟେ ବି ରୁଟି ନାଇଁ ଫୁଲ୍ଲା। ଛାଡ଼ୁନ୍, ଏନ୍ତା ଗରମ କରି ଖାଇଦେମୁ ନା। ତ ମତେ ଆଜି ପୁରା ଗୁଟେ ଆଫ୍ଟରନୁନ୍ ମତେ ଲାଗଲା ସଜାବାର୍ ଲାଗି। ଏ ଯେନ୍ ବେଡ଼୍ଟା ଦେଖୁଛ, ଏଟା ଜଷ୍ଟ ମାନେ ସଜେଇକିନା ଏତ୍କି ହେଇଛେ। ମାତର୍ ୱିଦିନ୍ 2 ଆୱାର୍ସ, ମାନେ ରାତି 8:30, 9 ବଜେ ନିକେ ଫେର୍ ଯେନ୍ତା ଥିଲା ହେନ୍ତା ହେଇଯାଏସି। ତ ବୋଇଲେ ଇ କାମଟା ସବୁବେଳେ ଚାଲିଥିସି, କ୍ଲିନିଂ। ଯେନ୍ ଆପଣମାନେ ଦେଖସନ୍, ଯେନ୍ମାନଙ୍କର ଘର୍ ସବୁବେଳେ କ୍ଲିନ୍ ଥିସି, ସେ କାମଟା ଆକ୍ଚୁଆଲି ସବୁବେଳେ ଚାଲିଥିସି। ସବୁବେଳେ ଗୋଡ଼ ହାତ ଚାଲୁଥିଲେ ଏକା ଘର୍ କ୍ଲିନ୍ ରହେସି। ଏନ୍ତା ନାଇଁ କି ଥରେ କରିଦେଲେ ଆଉ ବସିଦେଲେ ଘର୍ କ୍ଲିନ୍, ଏନ୍ତା ତ ବିଲକୁଲ ନାଇଁ। ଆଉ ସବକର୍ନୁ ବେଶୀ ବଡ଼୍ କାମ୍ ହଉଛେ କପଡ଼ା ଭାଙ୍ଗିକିନା ରଖବାର୍ଟା। ତ ଆଉ ବେଡ଼ସିଟ୍ ରଖବ, ଫେର୍ ବେଡ଼ସିଟ୍ ଚେଞ୍ଜ କରବ, ଫେର୍ ତାର୍ ଦୁଇଟା ତକିଆ ଖୋଲ୍ ବାହାରବା, ହେଟାକେ ଚେଞ୍ଜ କରବ। ତ ସେନ୍ତା ଏକା ହାଉସ୍ ୱାଇଫ୍ର ବହୁତ କାମ୍ ଥିସି ଘରେ। ଆଉ ମୁଇଁ ତ ସେମାନକେ ସଲାମ୍ କରସି, ଯେନ୍ମାନେ ଜବ୍ କରସନ୍ ଆର୍ ଘରରେ ବି କାମ୍ କରସନ୍, କାଏଁ ଯେ ମୁଇଁ ବି ଜବ୍ କରୁଥିଲି, ଘରର୍ କାମ୍ କରୁଥିଲି ବୋଇଲେ ବହୁତ ହେକ୍ଟିକ୍ ହଉଥିଲା, ମତେ ଫୋନ୍ ଧରି ବସବାର୍ ଲାଗି ଫୁରସତ୍ ନାଇଁ ଥାଏ। ତ ଏଇଟା ମୋର୍ ପନିର୍ ଆଲୁର ସବଜି, ଯେନ୍ଟାକି ହଜବେଣ୍ଡ ନେବେ ଅଫିସରେ ଲଞ୍ଚରେ, ଆଉ ଆମେ ରାତିରେ ମୁଇଁ ଖାଇମୁ। ତ ତ ଇଟା ହେଇଥିଲା ଆଜି ମୋର୍ ଦିନର୍ ପୁରା ଦିନଚର୍ଯ୍ୟା ଆପଣମାନକେ ଦେଖାଲି। ବହୁତ ବିଜି ସେଡ୍ୟୁଲ୍ ମୋର୍। ତ ଆପଣମାନେ ମୋର୍ ବ୍ଲଗ୍କେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କରିଦେବେ। Bye, thank you.